ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ଆଜିର୍ ଗୁଟେ ନୂଆ ଓ ଫ୍ରେଶ୍ ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଆଶା କରମି ଆଜିର ଭିଡ଼ିଓଟା ଆପଣମାନଙ୍କୁ ବହୁତ ଭଲ୍ ଲାଗ୍‌ବା। ମୁଇଁ ପୁରା ଚେଷ୍ଟା କରିଛେଁ କେନ୍ତା କରି ଭିଡ଼ିଓ ଟିକେ ଟିକେ ସବୁ ସର୍ଟ ନେଇଛେଁ। ବେଲେ ଏଜକା ମୁଇଁ ଇଟା କିଛିଟା ଗ୍ରୋସରୀ ସାମାନ ଘିନା ଘୁନି କରି ଯିମି। ବେଲେ ସେଥିର୍ଲାଗି ବଢ଼ିଆ ଜଲ୍ଦି ରନ୍ଧା ରନ୍ଧି କରି ଦଉଛେଁ। ତ ହେନ୍ତା କରି ଗ୍ରୋସରୀ ସାମାନ ତ ମାସ୍‌କେ ମାସ୍ ଆଏସି, ବାକି ନୂଆଖାଇ ଲାଗି ଟିକେ ଅଲଗା ଇଆଡ଼ୁ ସିଆଡ଼ୁ ଜିନିଷ୍ ମାନେ ଟିକେ ଆନି ହେଇଯାଏସି ଯେନ୍ତା କଲେ ହେଲେ। ବେଲେ ହଜବେଣ୍ଡ ଭେଣ୍ଡି ଆନିଥିଲେ, ଆଉ ଭେଣ୍ଡି ବନେଇଦବ ମୋର୍ ଲାଗି ବୋଲି କହିଲେ, ବେଲେ ଅଧା କିଲୋଟେ ଆନିଥିଲେ। ଆଉ ତୁନ୍ ଶାଗ୍ ନା ଇନୁ ବହୁତ ରେଟ୍ ଅଛେ, ଆଉ କେନ୍ତା କରି ବନାମି, କେନ୍ତା କରମି ବନାମି ବୋଇଲି। ଆଉ ତାପରେ ଗୁଟେ ବୋଇଲି ପୁରା ସିମ୍ପଲ୍, ଯେନ୍ଟା ଭେଣ୍ଡିର ନେଚୁରାଲ୍ ଟେଷ୍ଟ ଆଏବା। କହିଲେ, ହଜବେଣ୍ଡ କହିଲେ କି ଗୁଟେ ବୁଢ଼ାନୁ ଆନଲି ଯେନ୍ଟା କି ଗାଁ, ତ ସେନୁ ଇହାଦେ ଆନିଛନ୍, ଆଉ ପୁରା ତାଜା ଅଛେ ଭେଣ୍ଡି, ଆଉ ପୁରା ଟିକେ ଭଲସେ ଭଜା ଭଜି କରିଦିଅ ବୋଇଲେ। ବେଲେ ସେଟା ଇଟା ମୁଇଁ କରିଦଉଛେଁ। ଆଉ ତାପରେ ଲିଷ୍ଟ ବନାମି, କେନ୍ କେନ୍ ଜିନିଷ୍ ମତେ ଦରକାର୍ ଏ ଆଉ କେନ୍ ଜିନିଷ୍ ତାର୍ ମାନେ ଘରେ ଆଗନୁ ଅଛେ, ତ ସେ ଜିନିଷ୍ ମାନେ ଆନମି। ଆଉ ଏକ୍ଚୁଆଲି କିନି ଗାଁ ଗହଲିରେ ମାନେ ଯେନ୍ ମାନେ ବି ରହୁଛନ୍, ସେମାନେ ବି ଅନା ନିଆ ଏଠାନୁ ମାନେ 3-4 ଦିନ ଆଗନୁ କରସନ୍। ବେଲେ ମୁଇଁ ବି ସେଟା ଆନିକରି ରଖିଦେମି ବୋଲୁଛେଁ। ହେବାଟା ଆମେ ଗାଁକେ ଯିମୁ ବୋଲି ଭାବୁଛୁଁ। ବାକି ରାସନ ଫ୍ରେଣ୍ଡସ୍, ଆମେ ଯେନ୍ ମଲ୍ ଯାଇଥିଲୁ, ସେନୁ କିଛିଟା ଜିନିଷ୍ ଅନା ହେଇଛେ, ବେଲେ ଛୁଆମାନଙ୍କର୍ ଲାଗି ଆଉ ହଜବେଣ୍ଡ ତାକର୍ ଲାଗି ଆନଲେ, ବେଲେ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଦୁହି ଛୁଆକର୍ ଲାଗି ସେମ୍ ଡ୍ରେସ୍ ଆନବାର୍ ଲାଗି ନା ମତେ ବହୁତ ବଢ଼ିଆ ଲାଗ୍‌ସି। ଆଉ ଆଜିକାଲି ଡେଟ୍‌ରେ ମିଲି ବି ଯଉଛେ। ଆଘୁ ନାଇଁ ମିଲୁଥାଇ, ଆଘୁ ବଡ଼ ଛୁଆ ହେଲେ ଯାଇକି ସମାନ ସମାନ ଫ୍ରକ୍ ଦୁଇଟା ମିଲୁଥିଲା। ଆଜକାଲି କିନ୍ତୁ। ହଁ ବେଟା, ଦେମି। ଏଇଟା ଦେଖୁନ୍, ଏଇଟା ଶ୍ରୁତିର ଲାଗି ଆଉ ଏଇଟା ସୌମ୍ୟାର ଲାଗି। ଆଉ କପଡ଼ା ମାନେ ବହୁତ ବଢ଼ିଆ ଅଛି। ଆଉ ଏଇଟା ଗୁଟେକେ 500 ଲେଖା ପଡ଼ଲା, ଦୁହି ଛୁଆକରଟା, ଦୁହିଟା ମିଶିକରି 1000 ଟଙ୍କା। ଆଉ ଇ ଟି-ସାର୍ଟ ଦେଖୁନ୍, ହ୍ୱାଇଟ୍ ଅଛେ ପୁରା। ଏଇଟା ଗୁଟେକେ 400 ଟଙ୍କା ଲେଖା, 399, ମଲ୍ ଭିତରୁ ଅନା ହେଇଛେ। ହଁ ବେଟା, ଦଉଛେଁ। ସେ ବର୍ବନ ବିସ୍କୁଟ। ଛୁଆକେ ଜର୍ ହଉଛେ ନା, ବେଲେ ତାର୍ ଜିଦ୍ ଯେନ୍ଟା କରୁଛେ ସେଟା ପୁରା କରବାର୍‌କେ ପଡୁଛେ। ତାହାକେ ଜର୍ ହେଇଗଲାନ, 2 ଦିନ ହେଲାନ। ବେଲେ ସେଥିର୍ ଲାଗି ପୁରା କରବାର୍‌କେ ପଡୁଛେ ତାର୍ ଜିଦି ଯେନ୍ଟା କରୁଛେ। ନିଅ, ଆର ହାତରେ ଖାଅ। ତ ଇଟା ବି ସେମ୍‌ଟା ଦୁହି ଜଣଙ୍କର ଲାଗି ଦୁଇଟା ଅନା ହେଇଛେ। ସେମ୍ ପ୍ରିଣ୍ଟଟା ଆଉ କପଡ଼ା ବହୁତ ବଢ଼ିଆ ଅଛେ ଆଉ ମସ୍ତ ଲାଗୁଛେ। ଆଉ ଆପଣମାନଙ୍କୁ କେନ୍ତା ଲାଗଲା ଜରୁର ବତାବେ। ଆଉ ଚାଲୁନ୍ ଇହାଦେ ଟିକେ ଘରର୍ କାମ କରସି, 2 ଦିନ ହେଲାନ ପୁରା ଥକି ଯାଇଛେଁ। ଖା, ନେଲୁ, ହଁ, ଖାଅ। ଫଡ଼େ କହିଲୁ, ନା ଖାଉ? ହାଁ? ହାତ ଯୁ। କାଇଁ ଫଡ଼େ କହିଲୁ ମତେ? ଚାଲ, ହାତ ଧୁଇମା, ଚାଲ। ଚାଲ। ତ ସ୍ମାର୍ଟ ପଏଣ୍ଟ ଯିବାର ଆଗରୁ ଯେତେ ଜିନିଷ୍ ଦରକାର ସବୁ ଜିନିଷ୍ ଲିଷ୍ଟ ବନାଲି। ତାର୍ ପରେ ଏଇଟା ସୌମ୍ୟା ଉଠିକରି ତାର୍ ତାର୍ ମାନେ ଆଲୁ ଉଲା ଏଇଟା ସବୁ କଟାକଟି କରିଥିଲା କି ପକୋଡ଼ି ଟିକେ ମା ବନେଇ ଦେ ବୋଲିକରି, ଆଉ ଆଲୁରଟା ବନେଇ ଦେ ବୋଲିକରି ଖେମି ବୋଲିକରି ତାର୍ ମାନେ ଜିଦି ଥିଲା ପୁରା। କେବେ ଛୁଆମାନେ ଦେଖିବେ, କେବେ କେନ୍ ଜିନିଷ୍ ଗୁଟେ ଗୁଟେ ଛୋଟ୍ ଛୋଟ୍ ଜିନିଷ୍ ମାନେ ଜିଦି କରୁଥିସନ୍ ନ। ବେଲେ ହେନ୍ତା ମୁଇଁ ଏଇଟା ଟିକେ ବେସନ୍ ନେଇଛେଁ, ଆଉ ଗୁଟେ ଚାଉଲର ଅଟା ନେଇଛେଁ, ମାନେ ଇତାର୍ ଦ୍ୱାରା ଆଉ ଟିକେ କ୍ରିସ୍ପି ବି ହେସି। ଆଉ ଏଇଟା ପକୋଡ଼ି ଟିକେ ବନାମି। ଆଉ ଆପଣମାନେ କହୁଥିଲେ କି ଦିଦି, ନୂଆଖାଇକେ ତୁମେ ଘର୍ ଯଉଛ କି ନାଇଁ କି କାଣା ବୋଲିକରି। ବେଲେ ମୁଇଁ ତ ଆଗୁନୁ ଯିବାର୍ ଲାଗି ବାହାରିଛେଁ, ବାକି ହଜବେଣ୍ଡ ବୋଧେ ଟିକେ ସେ ପାସ୍ ପାସ୍ ଆସ୍‌ବେ। ଆଉ ଆଜିର୍ ଭିଡ଼ିଓଟା ବି ଯେନ୍ ଆପଣମାନଙ୍କୁ ପୋଷ୍ଟ ହେବା, ଆଉ ଜହ ଦିନ ବେଶୀ ନୂଆଖାଇ ନାଇନ, ଘର୍ ଘୁରା ତ ସଭେ ସଫା ସୁଫି କରି ବସଲେନ, ବାକି ମୁଇଁ କିନି ଘର୍ ସଫା ନୁହେଁ କରବାର୍, ତେଲେ ମୁଇଁ ଇନଟା ବି କରମି, ସେନଟା ବି କରମି। ବେଲେ ଇନଟା ଯେହେତୁ ଏଜ୍ ଗୁରୁବାର ଏ, ତ ଜଲା ଜୁଲି ନା ଝାରେନ, ହେନ୍ତି ଟିକେ ଯେହେତୁ ଆମେ ଏବେ ଏବେ ସିଫ୍ଟ ହେଇଛୁଁ, ବେଶୀ କଚରା କଚରି ନାଇନ ଘରେ। ଆଉ ଯେନେ ଟିକେ, ମାନେ ଯେନ୍ କାନ୍ଥି କୁନ୍ଥାରେ ଟିକେ ଇଏ ଲାଗିଛେ ଜଲା ଜୁଲି, ତ ଇ ସବୁ ଜିନିଷ୍ ଝାରି ନେଇକରି ଘର୍ ଘୁରା ଟିକେ ଧୁଇ ନେଇକରି ଏନ୍ତା କରି କରି ଯିମି ବୋଲିକରି ଭାବୁଛେଁ। ତାପରେ ହଜବେଣ୍ଡ ପଛେ ଯିମି କହୁଛନ୍। ଆମର୍ ପ୍ଲାନ୍ ଥିଲା ଆମେ ଦୁଇ ଲୋକ ସାଙ୍ଗେ ଯିମୁ ବୋଲିକରି, ବାକି ଅଚାନକ ସେ ଜିନିଷଟା କ୍ୟାନସେଲ୍ ହେଇଗଲା। ବେଲେ ସେ କହୁଛନ୍ କି ତମେ ଯାଇଥାଅ ଆଉ ମୁଇଁ ଆସ୍ମି, ଏନ୍ତା କହୁଛନ୍। ବେଲେ ମୁଇଁ ଛୁଆମାନଙ୍କୁ ନେଇକରି ଯିମି। ଆଉ ସୌମ୍ୟାର ବି ବହୁତ ଆଗରୁ ଗଲେ କାଣା ହେବା, ସୌମ୍ୟାର ଛୁଟି ବହୁତଟେ ହେଇଯିବା, ସେ ମାନେ ପଢ଼ାକେ ନେଗ୍ଲେକ୍ଟ କରିଦେବା। ବେଲେ ସେଥିର୍ଲାଗି ଭାବୁଛେଁ କି ସେ ପାସ୍ ପାସ୍ ଯିମି। ଛୁଆର ପଢ଼ା ହେଲେ ତ ଆପଣମାନେ ଜାନିଥିବେ କି କେନ୍ସି ଆଡ଼କେ ଯେଇ ଆସି କିଛି ବି ନାଇଁ ବନେ। ତ ଇଟା ସେ ଦେଖୁନ୍, ସୌମ୍ୟା ଆଲୁ କାଟିକରି ତାର୍ ଉପରେ ଜିରା ପାଉଡର ପକେଇଛେ ଆଉ ତାର୍ ଉପରେ ନୁନ୍ ପକେଇଛେ। ବେଲେ ଇଟା ମୁଇଁ ସବୁ ତାର୍ ଲାଗି ବନେଇ ଦଉଛେଁ। ଆଉ ଟିକେ ସିମ୍ରେ କର୍ମି, ସିମ୍ରେ କଲେ କାଣା ହେବା କି ଆଲୁଟା ଭଲ୍ କରି ସିଝି ପାରବା। ଆଉ ଆଲୁଟା ସିଝଲେ ଯାଇକିରି ଆଲୁ ପକଡ଼ିର ଟେଷ୍ଟଟା ଭଲ୍ ଲାଗ୍ସି। ଆଉ କମ୍ ତେଲ୍ରେ, ମୁଇଁ ଇହାଦେ ଛୁଆମାନଙ୍କୁ ତେଲ୍ର ଜିନିଷ୍ ବହୁତ କମ୍ ଦଉଛେଁ ଖାଇବାର୍ ଲାଗି। ଯେନ୍ ଜିନିଷ୍ ନେଚୁରାଲ୍, ମାନେ କମ୍ କଞ୍ଚାଟା ବି ଖାଇ ପାରବେ, ଯେନ୍ତା ହେଲା କାକେର୍, ଫଲ୍ ମୂଲ୍, ଇ ସବୁ ଜିନିଷ୍ ମାନେ ଛୁଆକୁ ଦଉଛେଁ। ଆଉ ସିଜନ୍ ଚେଞ୍ଜ ହଉଛେ ନା, ତ ଡାଇଜେଷ୍ଟ ନାଇଁ ହେବାର୍। ତ ବେଶୀ ଅଣ୍ଡା ଆନିଛ ଦେଖ। ପାଞ୍ଚଟା ଆନିଛେ। ଏଇ। ଇ ବାବୁ, ଏଇଟା ତ ଦେଶୀ ଅଣ୍ଡା ବି ବିକୁଛନ୍ ତ କଲର୍ ଫଲର୍ ତ ନାଇଁ ହେଇ। କଲର୍ କରା ହଉଛେ ଅଣ୍ଡା। ହଁ, ଏଇଟା ତ ଆଲୁ, ଆଲୁ ମୁଇଁ ତାଲି ଗୋ ମା। ହଁ, କାଁ କରବ, ସିଝାବ ଏଟା? ତରକାରୀ କରବାର୍ ଲାଗି? ହାଁ? ମୁଇଁ ସିଝେଇ ଦଉଛେଁ ରହ। ଟଙ୍କା ପିଆଜ ଆନଲ? 60। ଏଇଟା ଗୋଟେ କି କେତେ ଟଙ୍କା ଏଇଟା? 10 ଟଙ୍କା। ଏଇଟା 10 ଟଙ୍କା ଗୋଟେ କି? ହଉ। ନର୍ମାଲଟା ପଡୁଛେ ଆମେ। ସେ ଖାଲି ଏଇଟା କର। ହଉ, ଟମାଟର ସେ ଆମେ ଥମ୍ବନେଲ୍ ଲାଗି ଫଟୋ ଉଠାଲୁ ଯେ। ହଉ, ମୁଇଁ ସିଝେଇ ଦଉଛେଁ। ପାଞ୍ଚଟା ଯାକ ସବୁ ସିଝେଇ ଦେମି ତ? ହଁ, ଏଇ ଗୋଟେ ସବୁ। କାଁ କରବ ହେଥିର୍ ଗୁଟେ? ଦେଖମା, ଟେଷ୍ଟ କର୍ମା। ନର୍ମାଲ ଅଣ୍ଡା ତମେ କାଣା ଡେଲି ନା ଖାଇବାର୍ କେ? ଇସ୍, ଫଟାଟା ଦିନ ଯିଏ। ଫଟାଟା? ଆମଲେଟଟା କରିଦେମା। ଥାଉ ନହେଲେ। ହଉ। ରଖ ଏଇଟା, ହଁ। ଏଟା ବନାମା ଆଜକା ଅଣ୍ଡା। ପିଆଜ 60 ଟଙ୍କା କିଲୋ ରେ। 60? ବାପରେ। ତ ହଜବେଣ୍ଡ ଇଟା ପନିପରିବା କିଛି କିଛି ଆନିଥିଲେ। ତ ଯେନ୍ ଦିନୁ ଶ୍ରୁତିର ଜନମଦିନ ସଲା, ସେ ଦିନୁ ଆମର୍ ଘରକେ ରାସନ୍ ବାସନ୍ କିଛି ନାଇଁ ଆନବାର୍ କି ଇଟା ବି ନାଇଁ ଆନୁଥାଇ, କାଣା କି ପନିପରିବା ବି। ତ ସେଥିର୍ଲାଗି ପନିପରିବା ସବୁ ସରି ଯାଇଥିଲା। ବେଲେ ଇହାଦେ ମୁଇଁ ଆଜକା କହେଲି କି ଯ କାଣା ଟିକେ ଆନିଦେବ ବୋଲିକରି। ଆଉ ମୋର୍ ଦିହି ଟିକେ ଇହାଦେ ଭଲ୍ ଲାଗୁଛେ, ମାନେ ଉଠାନ୍ ଟାଇପ୍ର କାଣା ଗୁଟେ ହେଇଥିଲା, ବେଲେ ସେଥିର୍ଲାଗି ବହୁତ ମାନେ ଇଟା ଲାଗୁଥିଲା, ଇଟା କାଣା କି ଜର୍ ବଲିଆ ହଉଥିଲା, ଅଣ୍ଟା ବି ବହୁତ ପେନ୍ ହଉଥିଲା। ତ ନୂଆଖାଇ ଟାଇମ୍ରେ କେନ୍ତା କରମି, ଭଲ୍ ହେଇଥିମି କି ନାଇଁ, ଫେର୍ ଘରକେ ଯିବାର୍ ଅଛେ ବୋଲିକରି ମୋର୍ ପୁରା ବଢ଼ା ଚିନ୍ତା ହେଇଯାଇଥିଲା ନ। ବେଲେ ଫେର୍ ଟିକେ ଭଲ୍ ଲାଗଲା କି ତାପରେ ଇଟା ହଜବେଣ୍ଡକେ କହେଲି ଯ ଗ୍ରୀନ୍ ଭେଜିଟେବୁଲ୍ ଟିକେ ଆନି ପକାବ, ଆଉ କମ୍ କମ୍ ଆନବ ଯେ, ମାନେ ଯେନ୍ତା କି ମାନେ ଆମେ ଯେନ୍ ନୂଆଖାଇକେ ଘରକେ ଯିମା, ବେଲେ ସେନୁ ତ ଦିନେକର୍ ଲାଗି ଯେଇ ନାଇଁ ହୁଏ, ଯେନ୍ତା ଗଲେ 4-5 ଦିନ ରହି ହେଇଯିବା। ବେଲେ ତୁନ୍ ଶାଗ୍ ଯେନ୍ତା ଖରାପ୍ ନାଇଁ ହେବା, ସବୁ ଅଧା ଅଧା କିଲୋ ଏନ୍ତା କରି ନେଇକରି ଆସ୍ବ ବୋଲିକରି ମୁଇଁ ତାହାକୁ କହିଥିଲି। ବେଲେ ଏଇଟା ସେ ସେଇ ହିସାବେ ଦେଖୁନ୍ ଇଟା ଅନାନିଆ କରିଛନ୍। ଇଟା କାଣା କି ଆମର କାକେର୍, ପୁଟୋଲ୍, ତାପରେ କଦେଲ୍ ଆଉ ଟମାଟର୍, ଇ ସବୁ ଜିନିଷ୍ ମାନେ ଆନିଛନ୍। ଆଉ ମତେ କିନି ଯେତେବେଲେ ଆନସନ୍ ସେତେବେଲେ ବହୁତ ବଡ଼ ରିକ୍ସ ହେଇଯାଏସି। ସେଆଡ଼େ ଦେଖୁନ୍ ସେ ରାନ୍ଧୁଛନ୍, ରାନ୍ଧି ବସଲେନ, କଟାକୁଟି କରି ବସଲେନ। ଇଆଡ଼େ ମୁଇଁ ତୁନ୍ ଶାଗ୍ ରଖୁଛେଁ, ଫିର୍ ମଝି ମତେ ମାଗବେ ଅଦା କେନ ଅଛେ, ଲେସୁନ୍ କେନ ଅଛେ, ଇଟା କେନ ଅଛେ, ସେଟା କେନ ଅଛେ ବୋଲିକରି ଏନ୍ତା କରି ପଚରଉଥିସନ୍। ବେଲେ ସେ ବାର୍ ବାର୍ ମତେ ଉଠିକରି ସେନ୍କେ ବି ଯିବାର୍ ଅଛେ। ଆଉ ଶ୍ରୁତି ଦେଖୁନ୍ ଗାଜର୍ ଗୁଟେ ପାଇଗଲା ଯେ ସେଟା ଖାଉଛେ ଆର୍ ବସିକରି ଛୁଆମାନଙ୍କର୍ ସାଙ୍ଗେ ଏନ୍ତା ଗୁଟେ ମସ୍ତି, ଇହାଦେ ମସ୍ତି ଲାଗ୍ସି, କିନ୍ତୁ କାମ୍ର ପ୍ରେସର୍ରେ ସେଟା ମସ୍ତି ନା ଲାଗି। ପଛେ ଜଣା ପଡ଼୍ସି କି ହଁ ଗା, ଛୁଆମାନେ ବି ସାଙ୍ଗେ ଥିଲେ ବୋଲିକରି। ଆର୍ ଇଟା ହଜବେଣ୍ଡ ଇହାଦେ ସେ ନିଜେ କହୁଛନ୍ ମୁଇଁ ବନାମି ବୋଲି। ଆପଣ ଦେଖିବେ ମସଲାକେ ପୁରା ଟିକିନି କରି ଏଇଟା ପୁରା ଶୁଖା କରିନେମି ଆଉ ତାର୍ ବୋତଲ କରିମି ଆଉ 500 ପେଷ୍ଟ ଡାଲମି ଆଉ ଏନ୍ତା ଟେଷ୍ଟ ହେବା, ମାନ୍ସି ଖାଇବ ଖାଇନେବେ ଆଉ ଛୁଆମାନେ ବି ଖାଇନେବେ। ଦେଶୀ ଅଣ୍ଡା ବୋଲୁଛନ୍, ଠକି ନେଲା ଆମକୁ। କାଣା? ଦେଶୀ ଅଣ୍ଡା ନାଇଁ, ହେଟା ଗୁଟେ ପ୍ରକାର ନାଲିଆ ଅଣ୍ଡା ହେ, ଯେନ୍ଟା କି ମାନେ ଖୋଲ ବ୍ଲଗ୍ କରୁ କରୁ। ହଁ, ଟମାଟର ପେଷ୍ଟ ଅଲଗା କରା ସେଥିରେ ପଡ଼ବା। ଦେ, ଧୁଇ କରି ଦେଇଦିଅ। ଅଣ୍ଡା ଗୁଟେ ସାଧା ତରକାରୀ ବି ଲାଗୁଛେ, କିନ୍ତୁ ଅଣ୍ଡାର ଝୋଲ୍ ଟେଷ୍ଟ କରବାର୍ ଲାଗି ନା ବହୁତ ମେହନତ ଲାଗେ। ହଁ, ଲାଗ୍ବା। ଦେଖ, ତଲେ ପଡୁଛେ। ଆଉ ଦେଖିଲେ ତ ଆପଣମାନେ, ସେ ରନ୍ଧା ରନ୍ଧି ଥି ଲାଗିଛନ୍। ଆଉ ମୋର୍ ରାସନ ଇଟା ମାନେ ସବୁ ଜିନିଷ୍ ଥୁଇଲି, ଆଉ ତାପରେ ରାସନ ବାହାର କରାଲି, ସେ ଯେନୁ ମାନେ ରଖିଥିଲି ସେ ଭିତରେ। ତ ଇଟା ତେଲ୍ ଆନିଛେଁ, ତେଲ୍ ପାଞ୍ଚଟା, ଅମୁଲ ଅଧା କିଲୋ, ମାନେ ଅଧା କିଲୋ ବାଲା ଦୁଇଟା, ଆଉ ବେସନ, ମଇଦା, ଆଉ ତାପରେ ଯେତ୍କି ସାମାନ ଘରର୍ ଜିନିଷ୍ ଲାଗ୍ସି, ସେତ୍କି ମୁଇଁ ନେଇ ଆଏସି। ଆର୍ ସ୍ମାର୍ଟ ପଏଣ୍ଟନୁ ଟିକେ ଯଦି ଜହ ଆନବେ ବେଲେ ଅଫର୍ ଥିସି, ବାଏ ୱାନ୍ ଗେଟ୍ ୱାନ୍ ବି କେନ୍ଟା ଥିସି, ଆଉ କେନ୍ଟା ଅଫର୍ରେ ନାଇଁ ଥାଏ। ଇଟା ସ୍କୁଲ ଯିବା ବୋଲିକିରି ସେ ତାର୍ ଲାଗି କେକ୍ ଆଉ ଓରିଓ ବିସ୍କୁଟ୍ ଆନିଦେଇଛେଁ, ଓରିଓ ଖାଏସି ସେ। ବେଲେ ସେ ହିସାବରେ ମୁଇଁ ଇଟା ସବୁ ମସଲା ମସଲି, କରି ପାଉଡର, ତାପରେ ଆମର୍ ସୁରସୋ ତେଲ୍ ତୁଲା, ସବୁ ଇ ଜିନିଷ୍ ମାନେ ଏନ୍ତା କରିକରି ନେଇକରି ଆସିଛେଁ। ଆଉ ନୂଆଖାଇର ସପିଂ କରବେ ନା, ମସ୍ତ ଲାଗ୍ସି ଗୁଟେ, ବହୁତ ବଢ଼ିଆ ଲାଗ୍ସି। ମାନେ କେନ୍ତା ଲାଗ୍ସି କୁହନ୍ ତ, ଗୁଟେ ତିହାରଟେ ଆଏଲା ବାଗିର୍। ଆଉ ଯଦି ପୁରା ଫ୍ୟାମିଲି ମିଶିକରି ଥିବେ ନା, ଆହୁରି ବଢ଼ିଆ ଲାଗ୍ସି। ବାକି ସେ ଜିନିଷଟା ଆଜିକାଲି କମିଗଲାନ, ସମସ୍ତେ ନିଜେ ନିଜେ ଏକ୍ଲା ସେଲିବ୍ରେଟ୍ କରୁଛନ୍ ବେଲେ ସେଥିର୍ଲାଗି ଟିକେ ଆଜିକାଲି ଦୁନିଆ ଟିକେ ଅଲଗା ହେଇଗଲାନ। ବାକି ବହୁତ ବଢ଼ିଆ ଲାଗ୍ସି ସମସ୍ତେ। ଇନୁ ଶ୍ରୁତି ମା ଦେଖୁନ୍, ନଡ଼ିଆ ଧରିକରି ବ୍ଲଗ୍କେ ଆସୁଛେ ଆଉ ଖୁସି ହେଇଯାଇଛେ ଆର୍ କାଣା ଗୁଟେ ଗବିଗଲା କି ମାନେ ପୁରା। ଏଇଟା ମୁଇଁ ପଛେ ଦେଖିଲି, ଯେତେବେଲେ ମୁଇଁ ଏଡ଼ିଟ୍ କରୁଥିଲି ନା, ସେ ଟାଇମ୍ରେ ଦେଖିଲି କି ଶ୍ରୁତି ମାର ହରକତ୍ ଇଟା ଏନ୍ତା ହେଇକରି ଇଟା ଅଛେ ବୋଲିକରି। ଆର୍ ଇଟା ସାମାନ ଟିକେ ଜଲ୍ଦି ମୁଇଁ ରଖିନେମି, ଆଚାର ଉଚୁରି ସବୁ ଜିନିଷ୍ ଆନିଛେଁ। ଆଉ ଷ୍ଟୋର୍ କରବାର୍ ଲାଗି କାଣା କରସି କହେମି, ମୁଇଁ ବଡ଼୍ ବଡ଼୍ ବାଲ୍ଟିନ୍ ଦୁଇଟା ରଖିଛେଁ। ସେ ବଡ଼୍ ବଡ଼୍ ବାଲ୍ଟିନ୍ ମାନକେ କିନି ସବୁ ଜିନିଷ୍କେ ଇଟା ଯେନ୍ଟା ଇହାଦେ ଦରକାର୍ ସେଟା ବାହାର୍ କରାମି, ଆଉ ଯେନ୍ଟା ଇହାଦେ ଦରକାର୍ ନୁହେଁ ସେଟା ମୁଇଁ ବାହାର୍ ନାଇଁ କରେଁ। ଆଉ ଫେର୍ ଇଟା କାଣା ବୋଲଛେଁ, ଇଟା ଫେର୍ ଅଧା ଜିନିଷ୍ ସରି ଯାଇଥିଲା ବେଲେ ସେଟା ଫେର୍ ଅଲଗା ଇଟା ଫେର୍ ଆନିଛେଁ। ଆଉ ସୁରସୋ ତେଲ୍ ତୁଲା ବୁତଲ୍ ବୁତଲା କରି ସେଟା ଅଲଗା। ଇଟା ଅକବାର୍ ସେ ଇଟା କାଣା କି ସ୍ପ୍ରାଉଟ୍ ବନାବାର୍ ଲାଗି ଅଲଗା ଇଟା ମାନେ ଆନିଛେଁ। ଆଉ ଅଲଗା ଅଲଗା ମାନେ ଦୁଇଥର କରି ଗଲୁଁ। ପହେଲା ଥରେ ଯାଇଥିଲି, ତାପରେ ଦୁଇ ନମ୍ବର୍ ଥର ସବୁ ଜିନିଷ୍ ନେଇକରି ମାନେ କେନ୍ଟା ପାସରି ପୁସରା ହେଇକରି ଗଲା। ଆଉ ଭାତ୍ ଚଟୁଟେ ମୁଇଁ ଷ୍ଟ୍ରଙ୍ଗଟା ଆନିଛେଁ, ଭଲ୍ ଲାଗୁଛେ। ଆଉ ଏଇଟା ଗୁଟେ କାଜୁ ଗୁଟେ ପ୍ୟାକେଟ୍ କମ୍ ପଡ଼ଲା ଭଲିଆ ଲାଗ୍ଲା ମତେ, ବେଲେ ମୁଇଁ ସେଟା ଆଉ ଗୁଟେ କାଜୁ ଆନ୍ଲି, ଆଉ ଏଇଟା ଗୁଟେ ଇଲାଚି ପ୍ୟାକେଟ୍ ଆନ୍ଲି। ତ ଇ ସବୁ ଇଟା ଫେର୍ ଗୁଟେ ଏକ୍ସଟ୍ରା ଆନିଛେଁ। ଆଉ ଚାଲୁନ୍, ସବୁକେ ଭରାଭରି କରିଦେମା ଯେନ୍ ଜିନିଷ୍ ଖାଲି ଅଛେ। ମୁଗ୍ ଆଉ ଚନାଟା ତ ଜଲ୍ଦି ଭରିଦେମି, ନା ହେଲେ ପୁରା କାଣା ହେବା କହୁନ୍ ତ, ପୁରା ଖରାପ୍ ହେଇଯିବା। ସେଟା ସ୍ପ୍ରାଉଟ୍ କରବା। ହଁ ବେଟା, ହଁ। ତ ଆଜିର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ ଆପଣମାନେ କଲେନ କିଲି ସପିଂ ଯେ ମତେ ନିଶ୍ଚୟ ବତାବେ। ଆଉ ଗୋଟେ ମୋର୍ ସବସ୍କ୍ରାଇବର କହୁଥିଲେ କି ସ୍ୱରାଜ ବୋଲି, ତାକର୍ ଜନମଦିନରଟା କହିନେବ ଦିଦି ବୋଲିକରି, ତ ମୁଇଁ ସେଟା ସର୍ଟରେ ବି କହିଛେଁ ଆଉ ବ୍ଲଗ୍ରେ ବି। 4 ତାରିଖ ତାକର୍ ଥିଲା। ତ ଆପଣମାନେ ସଭେ ହ୍ୟାପି ବର୍ଥଡେ କହିନେବେ ସେ ବାବୁକେ, ତାକର୍ ଉଜ୍ଜଳ ଭବିଷ୍ୟ ଲାଗି ଟିକେ କାମନା କରିଦେବେ। ତ ଚାଲୁନ୍, ଇଟା ମାନେ ମୁଇଁ ସବୁ ରଖା ରଖି କରିଦେସିଁ ଡବା ଡୁବି। ଫେର୍ ମୁଇଁ ଡବାକେ କାଣା କର୍ମି, ଦୁଇଟା ଛୁଆ ନେଇକିରି କେନ୍ ଜିନିଷ୍ କରି ନା ପାରେଁ ବେଲେ କିନି ମୁଇଁ ଡବାକେ ଟିସୁର ହେଲ୍ପ ଥି ମୁଇଁ କେତେବେଲେ ପୁଛା ପୁଛି ବି କରିଦେସି। ଆଉ ଇଟା ଦେଖୁନ୍, ଗ୍ରୀନ୍ ମୁଗ୍ରଟା ଇଟା ଗୁଟେ, ଇଟା ଅଧା କିଲୋକେ କେତେ, 90 ଟଙ୍କା କି 85 ଟଙ୍କା ଇଟା ବେଲେ ବାକି ଭଲ୍ ଅଛେ କହୁନ୍ ତ, ମାନେ ଗଜା ବଢ଼ିଆ ଦଉଛେ। ମୁଇଁ ଯେତେବେଲେ ଭିଡ଼ିଓ କରୁଛେଁ, ସେ ଟାଇମ୍ରେ ମୁଇଁ ତାର୍ ମାନେ ଦୁଇ ତିନି ଥର ୟୁଜ୍ ବି କରି ସାରିଲିନ, ଭଲ୍ ତାର୍ ମାନେ ଗଜା ବି ହଉଛେ। ଆଉ ଆପଣମାନେ ତ ଜାନିଥିବେ, 100 ଟଙ୍କା ଲେଖା ଆମର୍ ଆଡ଼େ ମୁଗ୍ କେଜି ଅଛେ, ବାକି ଇନୁ ଟିକେ ଅଧିକା ଅଧିକା ସବୁ ଜିନିଷ୍ ରେଟ୍ ଅଛେ। ଫାଇନାଲି ଫ୍ରେଣ୍ଡସ୍, ମୋର୍ ଦିହି ଟିକେ ଭଲ୍ ହେଲା। ବେଲେ ଇହାଦେ ହଜବେଣ୍ଡ ଘରେ ସମସ୍ତେ ଖାଇ ସାରିଲେନ, ଆଉ ସବୁ ଟିକେ ସାଫ୍ କରି କରି ଛୁଆମାନେ ଯେନ୍ ଖାଇଲେ ସବୁକେ ସାଫ୍ କଲି, ଆଉ ତାପରେ ଏଇଟା ମୁଇଁ ବସୁଛେଁ ଖାଇ। ଆଉ ଚାଲୁନ୍ ଦେଖାମି ଆଜି ଖାନାରେ କାଣା ହେଇଗଲା। ଅଣ୍ଡା ହଜବେଣ୍ଡଙ୍କର ଥାଲିରେ ଖାଇ ଦଉଛେଁ, ମାଜବାର୍ କଦରେ ଆମଲେଟ୍ଟେ କରିଦେଇଛନ୍ ହଜବେଣ୍ଡ, ଖାଇଦିଅ ବୋଲିକରି, ଆଉ ଅଣ୍ଡା ତରି। ବେଲକେ ନା କେଭେ ଇଏଟା ନା ଚଲେ, ଇ ଫ୍ୟାନ୍ ନା ଚଲେ କି କାଣା କି ଆମର୍ ପେନ୍ ମୁଇଁ ବିଲକୁଲ ୟୁଜ୍ ନା କରେଁ ଖେଲା ବେଲକେ। ଆଉ ଚାଲୁନ୍, ଆଜି ଲେମ୍ବୁ ଟିକେ ଲଙ୍କା ଟିକେ ଭଲ୍ କରି ଆନିଛନ୍, ସେଟା ଖାଏମା। ଆଉ ଆଜିର୍ ଭିଡ଼ିଓଟା ଆପଣମାନେ ଏନ୍ଜୟ କଲେ କି ନି, ନିହାତି କମେଣ୍ଟ କରବେ। ଆଉ ଯେନ୍ମାନେ ନୂଆ ଅଛନ୍, ଟିକେ ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍କେ ପ୍ରେସ୍ କରବେ, ଯେନ୍ଟା କି ମୋର୍ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲବା। ଫେର୍ ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍ରେ ଆମେମାନେ କଥା ହେମା। ଆଉ ଯେନ୍ତା ସପୋର୍ଟ କରୁଛନ୍ ହେନ୍ତା କରୁଥିବେ। ସମସ୍ତଙ୍କୁ ଗୁଡ୍ ନାଇଟ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ।